ଜଲଦି କରବେ। ଦେଖୁନ୍, ଏଟା ହେଲା ତାର ଆଁଚଲ। ଏଟା ତାର ବ୍ଲାଉଜ। ଏଟା ତାର ବ୍ଲାଉଜ ପିସ୍ ୱାର୍କ ଅଛେ ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ ବେଲୁନ ଡିଜାଇନ ତାର। ପୁରା ଲମ୍ବା ଚଉଡ଼ା ଆସବା, 120 ନମ୍ବର ସୂତା, ଫାଇନ୍ ଅଛେ। ଏଟା ଦାମ କାଣା ଆସବା? 4500 ମାତ୍ର। ଦେଖୁନ୍, ମାତ୍ର 4500 ଟଙ୍କାରେ ବ୍ଲାଉଜ ପିସ୍ ୱାର୍କ ଥିଲା ଶାଢ଼ୀ ଦେଖୁନ୍। ଇ ଚକ୍ରରେ ଯେନ୍ ମୟୂରଟା ଅଛେ ଦେଖୁନ୍, କେତେ ପୁରା ଆପଣମାନେ ବଡ଼ ବଡ଼ ମେଗା ସୋରୁମ କି ଯିବେ ବେଲେ ବି ଇ କଲେକ୍ସନ ମାନେ ଆପଣ ହେଲେ ସମ୍ବଲପୁରୀ ରୂପ ଦୁକାନରେ ଦେଖୁନ୍, ଆପଣମାନେ ପାଇବେ ହୋଲସେଲ ଗୁଦାମ ବୋଲି। ତାର ଦାମ କାଣା ଆସବା? ମାତ୍ର 6800। ଦେଖୁନ୍, 8-9 ହଜାର ନାଇଁ ଦେଲେ ଇ ଡିଜାଇନ ନାଇଁ ପାନ୍ ଦେଖୁନ୍, ଲେକିନ୍ 6800 ଟଙ୍କାରେ ଯଦି ମିଲୁଛେ ବେଲେ, ଇତାନୁ ଶସ୍ତା ଆଉ କାହିଁ ନାଇଁ। ଆପଣମାନେ ସବୁବେଲେ ଅପଡେଟେଡ କଲେକ୍ସନ। ଅଶ୍ବିନୀରେ ହ୍ୱାଇଟ ଦେଖିଥିବେ, ବ୍ଲାକ୍ ଦେଖିଥିବେ, ରାମା ଗ୍ରୀନରେ। ଏଟା ରାମା ଗ୍ରୀନରେ ଦେଖୁନ୍, କେତେ ସୁନ୍ଦର ଦିଶୁଛେ। ଠିକ୍ ଅଛି। ୱାନ୍ ପିସ୍ ଆଭେଲେବଲ୍ ଅଛେ ଏଟା। ଏଟା ସିଙ୍ଗଲ ପିସ୍ ଶାଢ଼ୀ, ଆଣ୍ଟିକ୍ ପିସ୍ ଦେଖୁନ୍, କେତେ ବଢ଼ିଆ କାମ ହେଇଛେ ଡିଟେଲିଂରେ। ଆପଣ ପାଖୁ ଦେଖିଲେ ହିଁ ଜାନିପାରିବେ। ତାର ଦାମ କାଣା ଆସବା? 6100 ମାତ୍ର। ମାତ୍ର? ମାତ୍ର 6100। ଏଟା ବହୁତ ହି ଜବରଦସ୍ତ ଲାଗୁଛେ। ଏଟାର ପାଞ୍ଚ ଛଅଟା କଲର ଆଭେଲେବଲ୍ ଅଛେ। ପାଞ୍ଚ ଛଅଟା କଲର ଆଭେଲେବଲ୍ ଅଛେ। ଦେଖୁନ୍, ଏଟା ଦେଖୁନ୍ ଆଁଚଲ। ଏଟା ବି 120 ନମ୍ବର ସୂତା, ଫାଇନ୍ କ୍ୱାଲିଟି। ଆଉ ବଡି ଦେଖୁନ୍, 120 ନମ୍ବର ସୂତା, ଫାଇନ୍ କ୍ୱାଲିଟି, କେତେ ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ଥାଇ କରି ଦେଖୁନ୍। ମାତ୍ର 3000। ମାତ୍ର? ମାତ୍ର 3000। ଏଟା ବଡିଟା ଦେଖୁନ୍, ଖାସ୍ ଲାଗୁଛେ। 120 ନମ୍ବର ସୂତା। ଏଟା ବି 120 ନମ୍ବର ସୂତା। 120 ସୂତା। ଏଟା ଦାମ? 2800। ମାତ୍ର? ମାତ୍ର 2800 ଟଙ୍କାରେ ଦେଖୁନ୍, ଆପଣ 120 ନମ୍ବର ସୂତାର ଶାଢ଼ୀ ଆପଣମାନେ ନେଇପାରବେ। ଆର ହେଲା ତାର ବଡିଟା ଦେଖୁନ୍, ଜବରଦସ୍ତ ଲାଗୁଛେ ଦେଖୁନ୍, ନବକୁଠି କାମ ଦେଖୁନ୍, ଫିନିସିଂ ଦେଖୁନ୍, ପୁରା ବହୁତ ହି ସୁନ୍ଦର ଲାଗୁଛେ। 8000 ନାଇଁ ହେଲେ ନାଇଁ ମିଲେ। ଏଟା 8-9 ହଜାର ନାଇଁ ଦେବେ ବେଲେ ଇ କ୍ୱାଲିଟି ଶାଢ଼ୀ ନା ପାନ୍, ହେଲେ ଆପଣଙ୍କର ଦୁକାନ କେତେ ଆସବା? ହୋଲସେଲ ରେଟ୍ ବୋଲିକି 7200 ମାତ୍ର। ଦେଖୁନ୍। ତାର ଆଁଚଲ ବି ବହୁତ ସୁନ୍ଦର ଅଛେ। ବହୁତ ହି ସୁନ୍ଦର ଲାଗୁଛେ, କାମ ବହୁତ ବଢ଼ିଆ ବାରିକିର କାମ ହେଇଛେ। ଆଉ ଦେଖୁନ୍, ଫୁଲ ଗମଲାର ଡିଜାଇନ ଅଛେ, ଆଉ ଦେଖୁନ୍, ଡବଲ ବର୍ଡର ଅଛେ, କେତେ ସୁନ୍ଦର ଦିଶୁଛେ କଲେକ୍ସନଟା। ତାର ରେଟଟା ହୋଲସେଲ ରେଟ୍ ଲାଗବା 5000। 5000 ଟଙ୍କାରେ ସୋରୁମ ଅଛେ, ସେଇ ହିସାବରେ ସୋରୁମ କ୍ୱାଲିଟି ଶାଢ଼ୀ ମାନେ ବି ଆଭେଲେବଲ୍ ଅଛେ। ଦେଖୁନ୍, କେତେ ବଢ଼ିଆ ଡିଜାଇନଟା ଦେଖୁନ୍, ଏଟା ଧଡ଼ି ବାଲା। ବର୍ଡରରେ ଅଛି ଏଟା, ବ୍ଲାଉଜ ପିସ୍ ଅଛି। ବର୍ଡର ବି ଆସବା, ତାର ବ୍ଲାଉଜ ପିସ୍ ବି ଆସବା। ଦେଖୁନ୍, ଫାଇନ୍ କ୍ୱାଲିଟି, ବ୍ଲୁ ଧଡ଼ି ଅଛି, ରାମା ଗ୍ରୀନ କଲର ଦେଖୁନ୍। ବାହାରେ ଯଦି ଖୁଜବେ ବେଲେ ଯେନ୍ତା ହେଲେ 300-400 ଅଧିକା। ଅଧିକା ପଡ଼ବା। ଆପଣଙ୍କର ଦୁକାନରେ କେତେ ଆସବା ଏଟା? ମାତ୍ର 4000। ଦେଖୁନ୍। ଏଟା ରେଟଟା ପଡ଼ବା 7500 ମାତ୍ର। ମାତ୍ର ଦେଖୁନ୍, 7500 ଦେଖୁନ୍, ଏତ୍କେ ବଢ଼ିଆ ଶାଢ଼ୀଟା ଆପଣ ଯେନ୍ଟା କି ବାହାରେ ଆପଣ 9000 ନା ଦେଲେ ନା ମିଲପାରେ। 9000, 10,000 ନା ଦେଲେ ଏଇ କ୍ୱାଲିଟି ନା ପାନ୍, ହେଲେ ଦେଖୁନ୍ ଆପଣ। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜି ବି ଫେର୍ ପହଞ୍ଚି ଗଲିନ ସମ୍ବଲପୁରୀ ରୂପ ସମ୍ବଲପୁରୀ ଶାଢ଼ୀ ଦୁକାନ, ଯେନ୍ଟା କି ହୋଲସେଲ ଗୁଦାମ ଅଛେ, ସମ୍ବଲପୁର ରେଲୱେ ଷ୍ଟେସନ ପାଖେ ହିଁ ଅଛେ, କ୍ଷେତରାଜପୁର ରେଲୱେ ଷ୍ଟେସନ ପାଖେ ହିଁ ଅଛେ। ତାଙ୍କର ଆଗରୁ ବି ଆମର ଚ୍ୟାନେଲରେ ଚାର୍ ପାଞ୍ଚଟା ଭିଡିଓ ଅପଲୋଡ ହେଇ ସାରଲାନ, ଆପଣମାନେ ଦେଖି ବହୁତ ହି ପସନ୍ଦ କରୁଛନ୍ ଆଉ ବହୁତ ଡିମାଣ୍ଡ କରୁଛନ୍ କେନ୍ ଟାଇପର କଲେକ୍ସନ ଦେଖାବେ, କାଣା ଦେଖାବେ ବୋଲି। ସେଇ ହିସାବର କଲେକ୍ସନ ଦେଖାବାର୍ ଲାଗି ଫେର୍ ପହଞ୍ଚି ଗଲେ। ଆଜିକା ଏକ୍ସକ୍ଲୁସିଭ କଲେକ୍ସନ ଦେଖାବାର୍ ଲାଗି ଆସିଯାଇଛେ। ତ କେନ୍ତା ଶାଢ଼ୀ କଲେକ୍ସନ ଅଛେ, କେନ୍ ପ୍ରାଇସରେ ମିଲୁଛେ, ସେଟା ଆଗକେ ଦେଖମା। ଏଟା ତ ଭିଡିଓକେ ବିନା କାଟିକରି ଏଣ୍ଡ ତକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ୟୁନିକ୍ ଡିଜାଇନ ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ସମ୍ବଲପୁରୀ ରୂପ ସମ୍ବଲପୁରରୁ। ତ ଚାଲୁନ୍, ଭିଡିଓକେ ବିନା କାଟିକରି ଷ୍ଟାର୍ଟ କରମା, ଦେଖମା ହୋଲସେଲ ଗୁଦାମରୁ ସମ୍ବଲପୁରୀ ଶାଢ଼ୀ। ଆଗରୁ ବି ତ ଭିଡିଓ ମାନକୁ ତାଙ୍କର ଏଇଟା ମାନେ ସବୁ ରାସ୍ତାଘାଟ ଦେଖେଇ ଦେଇଛେଁ, ଫେର୍ ବି ଦେଖେଇ ଦଉଛେଁ। ତାଙ୍କର ଦୁକାନଟା ସମ୍ବଲପୁର କ୍ଷେତରାଜପୁର ରେଲୱେ ଷ୍ଟେସନ ପାଖେ ହିଁ ଅଛେ, ଯେନ୍ ଆପଣମାନେ ଏଇଟା ଦେଖବେ, ଏଇଟା ରେଲୱେ ଷ୍ଟେସନ ରାସ୍ତା, ରେଲୱେ ଷ୍ଟେସନ, ସମ୍ବଲପୁର ରେଲୱେ ଷ୍ଟେସନ। ଆଉ ଇନ ଯାଇକରି ଯେନ୍ ରାସ୍ତାଟା ଯାଇଛେ, ସମ୍ବଲପୁର ଚେରୁଆପଡ଼ାରେ ହିଁ ତାଙ୍କର ଦୁକାନ ଅଛେ। ଆଉ ଏଇଟା ଦେଖୁନ୍, ଜିଏମ୍ କଲେଜ ରାସ୍ତା, ଇ ମଝାମଝି ହିଁ ତାଙ୍କର ଦୁକାନ ଅଛେ। ଏଇଟା ଦେଖୁନ୍, ତାଙ୍କର ଦୁକାନଟା କେତେ ବଢ଼ିଆ, ପାର୍କିଂର ବି ସୁବିଧା ଅଛେ। ଆପଣମାନେ ଯଦି ଆସବେ, ପୁରା ରେଲୱେ ଷ୍ଟେସନ ପାଖେ ହିଁ ଅଛେ। ଟ୍ରେନ୍ରୁ ବି ଆସିକରି ଆପଣମାନେ ତାଙ୍କର ଦୁକାନକେ ଆସିକରି ଆରାମସେ ଇ ସବୁ କଲେକ୍ସନ ମାନେ ଦେଖିପାରବେ। ଦେଖୁନ୍, କେତେ ବଢ଼ିଆ ବଢ଼ିଆ କଲେକ୍ସନ ତାଙ୍କର ଦୁକାନେ ମିଲି ଯାଉଛେ। ଏକ ସେ ଏକ ଦେଖୁନ୍, କୁର୍ତ୍ତି ମାନେ ଅଛେ। ଇଆଡ଼େ ଦେଖୁନ୍, ସପ୍ତା ବାଲା ଶାଢ଼ୀ ମାନେ ଦେଖୁନ୍, ହ୍ୟାଙ୍ଗିଂ କରାହେଇଛେ। ଇଆଡ଼େ ଦେଖୁନ୍, ଶାଢ଼ୀ ମାନଙ୍କର କଲେକ୍ସନ ଦେଖୁନ୍, ଷ୍ଟକ୍ ଦେଖୁନ୍, କେନ୍ ପ୍ରକାରର ଆଭେଲେବଲ୍ ଅଛେ। ଇଆଡ଼େ ବି ଦେଖୁନ୍, ବହୁତ ହି ସାରା କଲେକ୍ସନ ଆପଣମାନେ ଗୁଟେ ଦୁକାନେ ଦେଖବାର୍ ଲାଗି ପାଇବେ। ସବୁ କଲେକ୍ସନ ଆପଣମାନେ ଗୁଟେ ଦୁକାନରୁ ପୁରା ହୋଲସେଲ ପ୍ରାଇସରେ, ହୋଲସେଲ ରେଟ୍ରେ ଆପଣମାନେ ନେଇପାରବେ। ବହୁତ ହି ଶସ୍ତା ପଡ଼ছে, ଆପଣମାନେ ତାଙ୍କର ଦୁକାନରୁ ନେଇଯିବେ, ନେଇପାରବେ। ତ କେନ୍ତା ଶାଢ଼ୀ ଅଛେ, କାଣା ଅଛେ, ତାଙ୍କର ଯାଉଁ ଦେଖମା। ତ ଫେର୍ ସ୍ୱାଗତ। ନମସ୍କାର। ମୋର୍ ନାଁ ଦୀପିକା ମେହେର। ଆମର୍ ହୋଲସେଲ ଗୁଦାମଟା ଅଛେ ଚେରୁଆପଡ଼ାରେ, ଯେନ୍ଟା କି ରେଲୱେ ଷ୍ଟେସନରୁ, କ୍ଷେତରାଜପୁର ରେଲୱେ ଷ୍ଟେସନରୁ ଜିଏମ୍ କଲେଜ ଗଲା ରାସ୍ତାରେ। ଜଷ୍ଟ 100 ମିଟର ବି ନା ହୁଏ। ଜଷ୍ଟ 50 ମିଟର। 50 ମିଟର। ଆସିଲେ ବି ଆସିଯିବେ। ଚାଲତେ ଆସିଲେ ବି ଆପଣ ରେଲୱେ ଷ୍ଟେସନରୁ ଆରାମସେ ଆସିପାରବେ। ପୁରା ବହୁତ ହି ବଢ଼ିଆ ଲୋକେସନରେ ଅଛି। ଆପଣମାନେ ଆସିକରି ତାଙ୍କର ଦୁକାନରୁ ଆପଣମାନେ ନେଇପାରବେ, ହୋଲସେଲ ଗୁଦାମରୁ ବାଛି ବାଛି ନେଇପାରବେ। ଆଉ ଯଦି ବି ଆସି ନା ପାର, ଅନଲାଇନ ମଗାଲେ ବି ପଠାସନ୍ ନାଇଁ? ଅନଲାଇନ ମଗାଲେ ବି ପଠା ହଉଛି। ଯେନ୍ସି ଶାଢ଼ୀଟା ବି ପସନ୍ଦ ଲାଗଲା, ଦେଖୁନ୍, ଆପଣଙ୍କୁ ପୁରା କେନ୍ତା ପାର୍ସଲଟା ବି କେନ୍ତା ହିସାବେ ପଠା ଆସି। ଦେଖୁନ୍, ପୁରା ପ୍ୟାକିଂ ବି ଦେଖୁନ୍, ପୁରା ସିକ୍ୟୋର ପ୍ୟାକିଂରେ ଏଟା ପଠା ଆସି। ଆପଣମାନେ ଯେନ୍ସିନୁ ବି ଅର୍ଡର କରବେ, ଯେନ୍ ଏରିଆନୁ ବି ଅର୍ଡର କରବେ, ଆପଣଙ୍କୁ ସ୍ପିଡ ପୋଷ୍ଟ ମାଧ୍ୟମରେ ୟା କୋରିୟର ମାଧ୍ୟମରେ ଆପଣଙ୍କର ନିକେ ସବୁ ଶାଢ଼ୀ ମାନେ ହଉ କି ଡ୍ରେସ୍ ମେଟେରିଆଲ ହଉ କି ଡ୍ରେସ୍ ମାନେ ହଉ, ଯେନ୍ଟା ବି ହଉ ଆପଣ ଅର୍ଡର କରବେ, ଅନଲାଇନ ବି ପଠେଇ ଦିଆହେବା। ତ ଆଜିର ଭିଡିଓରେ କେନ୍ କେନ୍ କଲେକ୍ସନ ଦେଖମା? ଆଜିର ଭିଡିଓରେ ସବୁ ରେଞ୍ଜର ଦେଖେଇଦେମା, କାଏଁ ବୋଇଲେ ସବୁ ରେଞ୍ଜର ମାଙ୍ଗ କରୁଛନ୍। ସବୁ ଡିମାଣ୍ଡ କରୁଛନ୍ ବୋଇଲେ ସେଇ ହିସାବର ରେଞ୍ଜର କଲେକ୍ସନ ମାନେ ଆଜିକା ଦେଖିଦେମା। ତ ଯାଉଁ, ବିନା ଡେରି ଷ୍ଟାର୍ଟ କରମା ଆଉ ଦେଖମା। କେନ୍ କଲେକ୍ସନ ଦେଖମା? ପହିଲା ଦେଖମା ପ୍ଲେନ୍ ବର୍ଡର। ପେପର ବର୍ଡର ଥାନରେ। ପେପର ବର୍ଡର ଥାନରେ। ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ ପେପର ବର୍ଡର ଥାନ। ବ୍ଲାଉଜ ପିସ୍ ବାଲା। 3600। 3600 ଟଙ୍କାରେ ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍। 3600 ଟଙ୍କାରେ ଏଟା ଦେଖୁନ୍, ପୁରା ହୋଲସେଲ ଗୁଦାମ, ହୋଲସେଲ ଗୁଦାମର ପ୍ରାଇସ୍। ଆପଣମାନେ ତାଙ୍କନୁ ଶସ୍ତା ଆଉ କାହିଁ ଖୁଜବେ ବେଲେ ବି ଏତ୍କି ଶସ୍ତାରେ ଇ କ୍ୱାଲିଟି ଶାଢ଼ୀ ନା ପାନ୍ ଦେଖୁନ୍। ତାର ରେଡ୍ ବ୍ଲୁରେ ଅଛେ, ଏଟା ମେହେନ୍ଦି କଲର ଅଛେ। ମେହେନ୍ଦି କଲର ଅଛେ। ଯାହାକେ ଯେନ୍ କଲର ପସନ୍ଦ ଲାଗବା, ସ୍କ୍ରିନଶଟ କରି ଟିକ୍ ମାରିକି ପଠାବେ, ଆଉ ଅନଲାଇନ ବି ମଗେଇ ପାରବେ। 3600 ଟଙ୍କା ମାତ୍ର। ତାରପରେ ଦେଖମା ଏଟା। 3200। କେତେ କହିଲେ? 3200। ମାତ୍ର 3200 ଟଙ୍କା। ଆଉ ଏଇ ଡିଜାଇନର ଦେଖୁନ୍ ଆପଣମାନେ, ୟୁନିକ୍ ହିଁ ଲାଗୁଛେ। କଲର ଦେଖୁନ୍, ସୂତାର କ୍ୱାଲିଟି ଦେଖୁନ୍, ଆପଣମାନଙ୍କୁ ଭିଡିଓରେ ହିଁ ଜଣା ପଡ଼ିଯାଉଥିବ। 120 ନମ୍ବର ସୂତା। 120 ନମ୍ବର ସୂତା, ନମ୍ବର 1 କ୍ୱାଲିଟିର ଯେନ୍ଟା। ଏ ଦେଖୁନ୍, ଏଟା ହେଲା ଆଁଚଲ, ଏଟା ହେଲା ତାର ବଡି ସାଇଡଟା। ଆପଣମାନେ ଦେଖୁନ୍, ଏତ୍କି ଶସ୍ତାରେ ଇ କ୍ୱାଲିଟିର ଶାଢ଼ୀ ଦେଖୁନ୍, ତାଙ୍କର ଦୁକାନ ଏଟା ପାଇଯିବେ। ଏଟା ବି ଯୁଡ଼ା ନେମି ବଏଲେ ବି ଅଛେ। ଏଟା ତାର ଡବଲ ପିସ୍ କହେମି ବଏଲେ ବି, ଯୁଡ଼ା ନେମି ବଏଲେ ବି ମିଲିଯିବା। ତାରପରେ ଦେଖମା। ବିହାଘରିଆ ଲାଗି ଯୁଡ଼ା ଯୁଡ଼ା ନେମି କହେଲେ ବି ମିଲିଯିବା ସବୁ। ବିହାଘରିଆ ଲାଗି ଯାହାକୁ ଯୁଡ଼ା ଯୁଡ଼ା ଦରକାର କି କେନ୍ସି ଓକେଜନାଲି ଯୁଡ଼ା ଯୁଡ଼ା ଦରକାର, ତାଙ୍କର ଦୁକାନେ ଯୁଡ଼ା ଯୁଡ଼ା ବି ସବୁ ଶାଢ଼ୀ ପ୍ରାୟ ଆଭେଲେବଲ୍ ଥିସି। ଦେଖୁନ୍, ଏଟା ବି ଦେଖୁନ୍, ପୁରା ନୂଆ ଡିଜାଇନରେ ଆସିଛେ। ଏଟା ବି 3200 ରେଞ୍ଜରେ ଆସିଛେ। ସବୁ ନୂଆ ଡିଜାଇନ, ସବୁ ଥର ସବୁ ନୂଆ ଡିଜାଇନ ହିଁ ଦେଖା ହେସି। ଏଟା ଦେଖୁନ୍ ଆଁଚଲ, ଏଟା ତାର ବଡି ସାଇଡଟା ଦେଖୁନ୍, କଲର ଦେଖୁନ୍, ବ୍ଲୁ ଧଡ଼ି ଆଁଚଲ, ଆର୍ କଲର ଦେଖୁନ୍, ବେବି ପିଙ୍କରେ ଅଛେ, କେତେ ସୁନ୍ଦର ଦିଶୁଛେ ଦେଖୁନ୍ କଲେକ୍ସନଟା। ଆପଣମାନେ ନେଇପାରବେ, ଜଷ୍ଟ ଇହାନି ହିଁ ପହଞ୍ଚୁଛେ ସବୁ ଶାଢ଼ୀମାନେ, ସୂତାମାନେ ବି ଖୋଲା ହଉଛେ। ଏତାର ବି ଯୁଡ଼ା ଅଛି। ଏତାର ବି ଯୁଡ଼ା ଆଭେଲେବଲ୍ ଅଛେ। ତାରପରେ ଦେଖମା, ଆଉ ବି ଗୁଟେ ଦେଖୁନ୍, ବହୁତ ହି ବଢ଼ିଆ କଲେକ୍ସନ। କଲରମାନେ ଦେଖୁନ୍, ଆପଣମାନେ ଯେନ୍ ଯେନ୍ କଲରର ଡିମାଣ୍ଡ କରୁଥିଲେ, ଦେଖୁନ୍, ସବୁ କଲର ଆନିକି ରଖିଦେଇଛନ୍। ଦେଖୁନ୍, ଏଟା ବି ପେପର ବର୍ଡର ଥାନ୍। ଦେଖୁନ୍, ଏଇ ଡିଜାଇନମାନେ ଆପଣମାନେ କାହିଁ ଦେଖବାର୍ ଲାଗି ନାଇଁ ପାନ୍। ଆଉ ସବୁ ନୂଆ ନୂଆ ଷ୍ଟକ୍ ଆସିଯାଇଛେ। ଏଇଟା ଯଦି ଇହାନି ଦେଖୁଛନ୍ ବେଲେ ବାକି ଦୁକାନେ ଆପଣମାନେ କିଛି ନାହେଲେ ବି ମାସେ 2 ମାସ ବାଦ ଦେଖବେ। ଆପଣମାନେ ଦେଖୁନ୍, ଲେଟେଷ୍ଟ ଡିଜାଇନ, ଲେଟେଷ୍ଟ କଲେକ୍ସନ ଆଉ ସବୁନୁ ଶସ୍ତା ଦାମରେ ଆପଣମାନେ ନେଇପାରବେ। ଏଇଟା ଦେଖୁନ୍। ସବୁ ଫାଇନ୍ କ୍ୱାଲିଟି, 120 ନମ୍ବର ସୂତା। 120 ନମ୍ବର ସୂତାର ଏଟା ଦାମ 3200। 3200 ଟଙ୍କାରେ ମାତ୍ର। ଏତାର ବି ଯୁଡ଼ା କହେଲେ ମିଲିଯିବା। ସବୁଥି ବ୍ଲାଉଜ ପିସ୍ ଆସବା, ଆପଣଙ୍କୁ ପଚରାବାର ବି ନା ପଡ଼େ। ଦେଖୁନ୍, ଏଇ ସବୁ ବ୍ଲାଉଜ ପିସ୍ ବି ଆସିବା, ଏଥିରେ ବି ଯୁଡ଼ା ଯୁଡ଼ା କହେଲେ ବି ମିଲିଯିବା। ତାରପରେ ଦେଖମା, ଗ୍ରୀନ କଲର ଅଛେ, ରେଡ୍ କଲର ଧଡ଼ି ଆଁଚଲ। ଏଇଟା ଦେଖୁନ୍, ଏଇଟା ହେଲା ଆଁଚଲ। ଏଇଟା ତାର ବଡିଟା ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ। ଦେଖୁନ୍, ଗ୍ରୀନ କଲର ଦେଖୁନ୍, ଏଇଟା ବି ପୁରା ନୂଆ ଡିଜାଇନ ଅଛେ, ଆଉ ବହୁତ ହି ସୁନ୍ଦର ଦିଶୁଛେ କଲେକ୍ସନଟା ଆପଣମାନେ। ସବୁ ହୋଲସେଲ ରେଟ୍ ହିଁ ଲାଗବା, 3200। 3200 ଟଙ୍କା ଦେଖୁନ୍, ହୋଲସେଲ ରେଟ୍। ଆଉ ଏତାର କଲର ଅପସନଟେ ବି ଅଛେ। ଦେଖୁନ୍, ଏଟା ବ୍ଲୁ ଧଡ଼ି ଆଁଚଲରେ ଅଛେ, ବାକି ସେମ୍ ଡିଜାଇନ ହେ। ଯାହାକୁ ଯେନ୍ କଲର ଆର୍ ଯେନ୍ ଡିଜାଇନ ଦରକାର, ଆପଣମାନେ ମଗେଇ ପାରବେ। ଏଟା ତିନ୍ ପିସ୍ ଅଛେ। ତିନ୍ ପିସ୍ ଆଭେଲେବଲ୍ ଅଛେ ଇ ଗୁଟେ ଡିଜାଇନର। ଆର୍ ରେଟ୍ ତ ଜାନୁଥିବେ କେତେ ଶସ୍ତାରେ ତାକର ଦୁକାନ ମିଲୁଛେ। ଏଟା ଡବଲ ବର୍ଡରରେ ଅଛେ, ବ୍ଲାଉଜ ଡବଲ ବର୍ଡରରେ। ଦେଖୁନ୍। ଡବଲ ବର୍ଡରରେ ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ବି ଆସିଯିବା ଦି? ଆସିବା। ଦେଖୁନ୍, ଏଇ ରେଞ୍ଜରେ ପ୍ରାୟ ବ୍ଲାଉଜ ପିସ୍ ନା ଆସେ। ଦେଖୁନ୍, ଏଇ ରେଞ୍ଜରେ ବ୍ଲାଉଜ ପିସ୍ ବି ଆସବା। ଦେଖୁନ୍, ଏଟା ହେଲା ଦେଖୁନ୍ ଆଁଚଲ, ଏଟା ହେଲା ତାର ବ୍ଲାଉଜ ପିସ୍, ଏଟା ତାର ବଡି। ଦେଖୁନ୍, ଡବଲ ବର୍ଡରରେ ଅଛେ, କେତେ ଖାସ୍ ଲାଗୁଛେ ଦେଖୁନ୍ ଶାଢ଼ୀଟା। ବହୁତ 4100। 4100 ଟଙ୍କାରେ। 4100 ଟଙ୍କାରେ double border blouse piece. Double border blouse piece 4100 ଟଙ୍କାରେ। ଦେଖୁନ୍, ଆପଣମାନେ ଖୁଜବେ ବେଲେ ବି ଏତ୍କି ଶସ୍ତାରେ ଇ କ୍ୱାଲିଟିର ଶାଢ଼ୀ ଆପଣମାନେ ଏତ୍କି ରେଟ୍ରେ କାହିଁ ନା ପାନ୍। ଏଟା ଯେହେତୁ ହୋଲସେଲ ଗୁଦାମ ହେ, ଗୁଦାମ ପ୍ରାଇସରେ ଆପଣମାନେ ନଉ ପୁରା ଶସ୍ତା। ସବୁ ରେଞ୍ଜରେ ବିହାଘରିଆ ଯେନ୍ତା ସବୁ ରେଞ୍ଜରେ ମାଙ୍ଗସନ୍, ସେଥିଲାଗି ବୋଲିକରି ସବୁ ରେଞ୍ଜର ମୁଇଁ ଦେଖେଇ ଦଉଛେଁ। ଆଉ ଆସଲେ ଆଉ ବି ଷ୍ଟକ୍ ଦେଖି ଆଉ ବି ଷ୍ଟକ୍ ଦେଖି ପାରବେ। ଆପଣଙ୍କୁ ଖାଲି ରେଞ୍ଜର ଆଇଡିଆ ଦିଆ ହଉଛେ, ଏନ୍ତା ମାନେ ମିଲୁଛେ ବୋଲେ। ଆଉ ଆମର ବୁଧବାର ଦିନ ପଲେଇ ଆସି ସବୁ ଷ୍ଟକ୍। ଆଉ ତାଙ୍କର ବୁଧବାର ଦିନ ଷ୍ଟକ୍ ହିଁ ଆସି, ଫ୍ରେଶ ଷ୍ଟକ୍। ଆଉ ତାହାକୁ ଫ୍ରେଶ ଷ୍ଟକ୍ ଯାହାକୁ ଦରକାର, ବୁଧବାର ଦିନ ହିଁ ପଲେଇ ଆସବେ ଆଉ ଦେଖି ପାରବେ ପୁରା ଖାସ୍ ଖାସ୍। ଆଉ ଯଦି ବିହାଘରିଆ ନେବାର ଥିବା, 2-3 ଦିନ ଭିତରେ ଆସିଯିବେ, ନାହେଲେ ଟିକେ ଷ୍ଟକ୍ ମାନେ ଅଧା ଟିକେ ବୁକିଂ ହେଇଯାଏସି, ଅଧା ସରି ଯାଉଛି। ସରି ଯାଏସି। ଦେଖୁନ୍, ସେଥିଲାଗି ବୋଲେ ଜଲଦି ଜଲଦି ଟିକେ ଆସବେ। 3600। 3600 ଟଙ୍କାରେ ଦେଖୁନ୍। ଏଟା ବି ବ୍ଲାଉଜ ପିସ୍ ଆସବା। ବ୍ଲାଉଜ ପିସ୍ ଆସିବା 3600 ଟଙ୍କାରେ। ଦେଖୁନ୍, କେତେ ବଢ଼ିଆ ଶାଢ଼ୀଟେ। ତାରପରେ ଦେଖମା। ଏଟା ବି ତାର ସେମ୍ଟା। ସେମ୍ ଡିଜାଇନ, ସେମ୍ କଲର। ଯାହାକୁ ଯେନ୍ତା ଯୁଡ଼ା ବି ଦରକାର, ଆପଣ ଯୁଡ଼ା ବି ମଗେଇ ପାରବେ। ଏଟା ବି 3200ରେ ଆସିବା। ଏଟା ବି 3200 ରେଞ୍ଜରେ ଆସବା। କେତେ ବଢ଼ିଆ ସୁନ୍ଦର ଡିଜାଇନ ଦେଖୁନ୍ ନା, କଲର ଦେଖୁନ୍, କଲର କଣ୍ଟ୍ରାଷ୍ଟ ଦେଖୁନ୍। କମ୍ବିନେସନରେ ଅଛେ। ଏ ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, ବହୁତ ସୁନ୍ଦର ଦିଶୁଛେ ଏଇ କଲେକ୍ସନଟା ବି। ମାତ୍ର 3200 ଟଙ୍କାରେ ଆପଣମାନେ ନେଇପାରବେ। ସମ୍ବଲପୁରୀ ରୂପ ହୋଲସେଲ ଗୁଦାମ, ସମ୍ବଲପୁର ରେଲୱେ ଷ୍ଟେସନ ପାଖେ ହିଁ ଦୁକାନ ଅଛେ। ବହୁତ ହି ବଢ଼ିଆ ହୋଲସେଲ ଗୁଦାମ, ଆପଣମାନେ ତାଙ୍କନୁ ବହୁତ ଶସ୍ତା ଶସ୍ତା ଦାମରେ ବଢ଼ିଆ ବଢ଼ିଆ ଶାଢ଼ୀମାନେ ନେଇପାରବେ। ନୂଆ ନୂଆ ଡିଜାଇନ। ସବୁ ନୂଆ ନୂଆ ଡିଜାଇନ ଆଉ ପୁରା ସବୁ ଥର ସବୁ ନୂଆ ଡିଜାଇନ ଆସବା। ସବୁ ଥର ଦେଖୁନ୍, ପ୍ରତ୍ୟେକ ହପ୍ତା ଯେନ୍ ଭିଡିଓ ବନଉଛୁ, ସବୁ ନୂଆ ନୂଆ ଅପଡେଟେଡ୍ କଲେକ୍ସନ। ଆଉ ପୁରା ଦେଖୁନ୍, ଯେନ୍ ହିସାବର ଶୋରୁମ୍ ଅଛେ, ସେଇ ହିସାବର ଶୋରୁମ୍ କ୍ୱାଲିଟି ଶାଢ଼ୀମାନେ ବି ଆଭେଲେବଲ୍ ଅଛେ। ଦେଖୁନ୍, କେତେ ବଢ଼ିଆ ଡିଜାଇନଟେ ଦେଖୁନ୍, ଏଟା ଧଡ଼ି ବାଲା। ବର୍ଡରରେ ଅଛି ଏଟା, ବ୍ଲାଉଜ ପିସ୍ ଅଛି। ବର୍ଡର ବି ଆସବା, ତାର ବ୍ଲାଉଜ ପିସ୍ ବି ଆସବା। ଦେଖୁନ୍, ଫାଇନ୍ କ୍ୱାଲିଟି, ବ୍ଲୁ ଧଡ଼ି ଆଁଚଲ, ରାମା ଗ୍ରୀନ କଲର ଦେଖୁନ୍। ବାହାରେ ଯଦି ଖୁଜବେ ବେଲେ ଯେନ୍ତା ହେଲେ 300-400 ଅଧିକା। ଅଧିକା ପଡ଼ବା। ଆପଣଙ୍କର ଦୁକାନରେ କେତେ ଆସବା ଏଟା? ମାତ୍ର 4000। ଦେଖୁନ୍, 4000 ଟଙ୍କା। କିଛି ନା ହେଲେ ବି ବାକି ଦୁକାନରେ 4500, 4300 ନୁ କମ୍ ନାଇଁ କିନା। ହେଲେ ସମ୍ବଲପୁରୀ ରୂପ ଶାଢ଼ୀ ଦୁକାନରେ ଦେଖୁନ୍ ଆପଣମାନେ ମାତ୍ର 4000 ଟଙ୍କାରେ ଆପଣମାନେ। ତିନ୍ ପିସ୍ ଆସିଛି। ତିନ୍ ପିସ୍ ଆଭେଲେବଲ୍ ଅଛି। ଦେଖୁନ୍, ତିନିଟା ଜନେ ବି ନେମି ବେଲେ ବି ନେଇ ପାରବା। ଦେଖୁନ୍, ତାରପରେ ଦେଖମା, ଏଟା ତ ଆଉ ଫାଇନ୍ ଦିଶୁଛେ ଦେଖୁନ୍। ଏଟା ସବୁ 120 ନମ୍ବର ସୂତା। 120 ନମ୍ବର ସୂତା, ଦେଖିଲେ ହିଁ ଜଣା ଯାଉଛେ କେତେ ସଫା ଦିଶୁଛେ, କେତେ ସୁନ୍ଦର ଦିଶୁଛେ। ଏଟାର ବି ବ୍ଲାଉଜ ପିସ୍ ଆସିଯିବା। ଏଟା ଦେଖୁନ୍ ଆଁଚଲ, ଏଟା ହେଲା ତାର ବ୍ଲାଉଜ ପିସ୍ ଆସିଯିବା। ଏଟା ତାର ବଡିଟା ଦେଖୁନ୍। ମାତ୍ର 4000। ଏଟା ବି ଦେଖୁନ୍, ହେଇ 4000 ଟଙ୍କାରେ ଆସିଯିବା। ଯାହାକୁ ଯେନ୍ଟା ପସନ୍ଦ ଲାଗୁଛେ ଡିଜାଇନ, ଆପଣମାନେ ସ୍କ୍ରିନଶଟ କରୁନ୍, ଯେନ୍ ଉପରେ ଇତାର ବି ଡବଲ ପିସ୍ ଆସିଯିବା। ଡବଲ ପିସ୍ ଆସିଯିବା। ଯେନ୍ ଉପରେ ଯେନ୍ ନମ୍ବର ଅଛେ, ତାଙ୍କର ଯେନ୍ ନମ୍ବର ଦିଶୁଛେ, ସେଟା ହେଲା ହ୍ୱାଟ୍ସଆପ୍ ନମ୍ବର। ହ୍ୱାଟ୍ସଆପ୍ ନମ୍ବରରେ ଫଟୋ ପଠେଇକରି ଆପଣମାନେ ଅନଲାଇନ୍ ଅର୍ଡର ବି କରିପାରବେ, ମଗେଇ ପାରବେ। ଆପଣ ଯେନ ଥିଲେ ବି 3ରୁ 4 ଦିନ ଭିତରେ ଶାଢ଼ୀଟା ପାଇପାରବେ। ଏଟା ହାଫ୍ ହାଫ୍ ଡିଜାଇନରେ। ଏଇଟା ଦେଖୁନ୍, ହାଫ୍ ହାଫ୍ ଡିଜାଇନରେ ଅଛେ, ବହୁତ ହି ଜବରଦସ୍ତ ଲାଗୁଛେ। ଏଟାରେ ପାଞ୍ଚ ଛଅଟା କଲର ଆଭେଲେବଲ ଅଛେ। ପାଞ୍ଚ ଛଅଟା କଲର ଆଭେଲେବଲ ଅଛେ। ଦେଖୁନ୍, ଏଇଟା ଦେଖୁନ୍ ଆଁଚଲ। ଏଇଟା ବି 120 ନମ୍ବର ସୂତା। ଫାଇନ୍ କ୍ୱାଲିଟି। ଆଉ ବଡି ଦେଖୁନ୍, 120 ନମ୍ବର ସୂତା, ଫାଇନ୍ କ୍ୱାଲିଟି, କେତେ ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ଥାଇ କରି ଦେଖୁନ୍। ମାତ୍ର 3000। ମାତ୍ର? ମାତ୍ର 3000। ଏଇଟା ଦେଖୁନ୍, 3500 ଉପରେ କହବେ କେଁ ବୋଲେ ଦେଖୁନ୍, 3000 ଟଙ୍କାରେ ଦେଖୁନ୍, ଏନ୍ତା ଶାଢ଼ୀ ମିଲବା ବୋଲେ। କଲର ଆଭେଲେବଲ ଅଛେ। ତିନଟା କଲର ଆଭେଲେବଲ ଅଛେ। ବୁକିଂ କରବାର ଅଛେ, ଜଲଦି କରବେ। ଜଲଦି ଜଲଦି ବୁକିଂ କରବେ, ତ ତାର ଷ୍ଟକ୍ ସାଙ୍ଗେ ସାଙ୍ଗେ ସରି ଆସି। ଦେଖୁନ୍, ଇତାର ଚାରଟା କଲର ଆଭେଲେବଲ ଅଛେ, ଯାହାକୁ ଯେନ୍ କଲର ଦରକାର ସ୍କ୍ରିନଶଟ କରିକି ପଠାଉନ୍, ସବୁ ପ୍ରାଇସ୍ ସେମ୍ ରହେବା। ବହୁତ ହି ଫାଇନ୍ କ୍ୱାଲିଟି ଆଉ ଜବରଦସ୍ତ କ୍ୱାଲିଟି। ଟିକେ ଜଲଦି ଜଲଦି ବୁକିଂ କରବେ, ତାଙ୍କର ଭିଡିଓ ଛାଡ଼ଲା ମାତ୍ରକେ ପ୍ରାୟ ସବୁ ଭଲ୍ ଭଲ୍ ଡିଜାଇନ ଆଉଟ ଅଫ୍ ଷ୍ଟକ୍ ହେଇଯାଉଛେ, ଆଉ ସମସ୍ତେ ଜଲଦି ଜଲଦି ବୁକିଂ କରିଦଉଛନ୍। ଆପଣମାନଙ୍କୁ ବି ଯେନ୍ ଡିଜାଇନ ଦରକାର ଜଲଦି ବୁକିଂ କରବେ। ତାରପରେ ଦେଖମା। Orange colour. Orange colour, blue ଧଡ଼ି ଆଞ୍ଚଲରେ ଅଛେ। ବ୍ଲାଉଜ ପିସ୍ ନା ଆସେ। ବ୍ଲାଉଜ ପିସ୍ ନା ଆସେ। ଏକ୍ସଟ୍ରା ଯଦି ବ୍ଲାଉଜ ପିସ୍ ମାଗବେ, ତାର ମ୍ୟାଚିଂରେ ଦିଆ ହେବା। ମ୍ୟାଚିଂ ବ୍ଲାଉଜ ପିସ୍ ବି ଆଭେଲେବଲ ଅଛେ। ଦେଖୁନ୍, ଏକ୍ସଟ୍ରା ବ୍ଲାଉଜ ପିସ୍ ବି ଦେଖୁନ୍, ଏକ ସେ ଏକ ଷ୍ଟକ୍ ଆଭେଲେବଲ ଅଛେ, ଏକ ସେ ଏକ କଲର ଆଭେଲେବଲ ଅଛେ, ମ୍ୟାଚିଂ ମିଲି ବି ଯିବା। ଏଟା ଦାମ? 2700। 2700 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। ଦେଖୁନ୍, ଏଠି ଯଦି ବ୍ଲାଉଜ ପିସ୍ ପଲେଇବା, ଏଟା 4500 ଉପରେ ପଡ଼ିବା, ଲେକିନ୍ ଦେଖୁନ୍, 2700 ଟଙ୍କାରେ ବହୁତ ସୁନ୍ଦର ଅଛେ କଲେକ୍ସନ। ତାରପରେ ଦେଖମା, ଏଇଟା ଗୋଟେ ଦେଖୁନ୍, ବହୁତ ହି ବଢ଼ିଆ ଲାଇଟ୍ କଲରର ରାମା ଗ୍ରୀନ୍। ରାମା green colour, blue colour. Blue ଧଡ଼ି ଆଞ୍ଚଲ, ରାମା ଗ୍ରୀନ୍ ଆଉ ବ୍ଲୁ ଧଡ଼ି ଆଞ୍ଚଲ, ଇ କମ୍ବିନେସନରେ ସମସ୍ତେ ପହଲା ହିଁ ପସନ୍ଦ କରସନ୍ ଆଉ ପହଲା ବୁକିଂ କରସନ୍। ଦେଖୁନ୍, ଆଉ ଏଇଟା ଯେନ୍ଟା ଶାଢ଼ୀଟା ଆଫୋର୍ଡେବଲ୍ ପ୍ରାଇସ୍‌ରେ ଆସବା ପୁରା। ଦେଖୁନ୍, ଏଇଟା ହେଲା ଦେଖୁନ୍ ଆଞ୍ଚଲ, ଆଞ୍ଚଲରେ ବି ସ୍ୱସ୍ତିକ ଡିଜାଇନ ଅଛେ, ଯେନ୍ ବଡ଼ ଶାଢ଼ୀରେ ଆଞ୍ଚଲ ଆସେ, ଆଉ ବଡିଟା ଦେଖୁନ୍, ଖାସ୍ ଲାଗୁଛେ। 120 ନମ୍ବର ସୂତା। ଏଇଟା ବି 120 ନମ୍ବର ସୂତା। 120 ସୂତା। ଏଟା ଦାମ? 2800। ମାତ୍ର? ମାତ୍ର 2800 ଟଙ୍କାରେ ଦେଖୁନ୍, ଆପଣ 120 ନମ୍ବର ସୂତାର ଶାଢ଼ୀ ଆପଣମାନେ ନେଇପାରବେ। ଏଟାର ବି ଦୁଇ ପିସ୍, ଚାର ପିସ୍ ଲେଖା ମାଗଲେ ବି ଅଛି। ଆଭେଲେବଲ୍ ଅଛି। ଦେଖୁନ୍, ଏଟା ତାର ପିଙ୍କ କଲର, ଏଟା ହେଲା ତାର ରାମା ଗ୍ରୀନ୍। ଯାହାକେ ଯେନ୍ କଲର ଦରକାର, 2800 ଟଙ୍କାରେ ଆପଣମାନେ ବୁକିଂ କରୁନ୍। ଆଉ କି ନା ତ ତାଙ୍କର ଦୁକାନକେ ଆସୁନ୍, ତାଙ୍କର ଦୁକାନ ବହୁତ ବଢ଼ିଆ ଲୋକେସନରେ ଅଛେ, ସମ୍ବଲପୁର ରେଲୱେ ଷ୍ଟେସନ ପାଖେ ପାଖେ ହିଁ ଅଛେ, ଚେରୁଆପଡ଼ା ଯେନ୍ ଅଛେ, ହେନ ହିଁ ଅଛେ, ଜିଏମ୍ କଲେଜ ରାସ୍ତାରେ, ଯେନ୍ ସମ୍ବଲପୁର ରେଲୱେ ଷ୍ଟେସନ ଜିଏମ୍ କଲେଜ ରାସ୍ତା ମଝାମଝି ଅଛେ। ଆପଣ ଦେଖୁନ୍, ଏଟା ହେଲା ଆଞ୍ଚଲ, ଆସିକରି ତାଙ୍କର ଦୁକାନ ନେଇପାରବେ। ଆଉ ବଡି ଦେଖୁନ୍, ପରଭା ଡିଜାଇନ ଅଛେ। ପରଭା ଡିଜାଇନରେ ବହୁତ ଜଣ ମାନେ ମାଗିଥିଲେ, ସେତେବେଲେ ମୋର ପାଖେ ଦୁଇ ପିସ୍ ଥିଲା ଆଭେଲେବଲ୍। ୟାନି ଯାହାକେ ବୁକିଂ କରବାର ଟିକେ ଜଲଦି କରିଦେବେ। ଜଲଦି ବୁକିଂ କରିଦେବେ। ପରଭା ଡିଜାଇନର ଏଟା ଲିମିଟେଡ୍ ଷ୍ଟକ୍ ଆସି, ଲିମିଟେଡ୍ ଏଟା ମିଲସି। ଆଉ ଦେଖୁନ୍, ଆପଣମାନେ ଏଟା ଯେନ୍ ମାନଙ୍କୁ ପସନ୍ଦ ଥିଲା, ଆପଣମାନେ ଫେର୍ ମଗେଇ ପାରବେ। ଏଟା ଦାମ? 2800। 2800 ଟଙ୍କା। ଦେଖୁନ୍, ପରଭା ଡିଜାଇନ। ତାର ଆଉ ଗୁଟେ କଲରରେ ଅଛି। ଆଉ ଗୁଟେ କଲର ବି ଆଭେଲେବଲ୍ ଅଛେ। ଯାହାକୁ ଯେନ୍ କଲର ଦରକାର, ସ୍କ୍ରିନଶଟ କରୁନ୍ ଆଉ ପଠଉନ୍। ମାତ୍ର 2800 ଟଙ୍କାରେ ଯଦି ଏନ୍ତା ଶାଢ଼ୀ ମିଲବା ବେଲେ ଆଉ କାଣା ନାଇଁ ମଗାବେ? ଦେଖୁନ୍, ପୁରା ପୁଷାବା। ଦେଖୁନ୍, 2800 ଟଙ୍କାରେ ପରଭା ଡିଜାଇନ ଶାଢ଼ୀ। ସେଥିଲାଗି ବୋଲି କୁହାହଉଛେ, ତାକର୍ନୁ ଶସ୍ତା ଆଉ କାହିଁ ନାଇଁ ପାନ୍। ସମ୍ବଲପୁରୀ ରୂପ ହୋଲସେଲ ଶାଢ଼ୀ, ସମ୍ବଲପୁରୀର ଦୁକାନ। ତାରପରେ ଦେଖମା। ବ୍ଲାଉଜ ୱାର୍କରେ, ଯେନ୍ଟା କି ବହୁତ ଡିମାଣ୍ଡ ଅଛି। Blouse piece work design. Blouse piece ୱାର୍କରେ କମ୍ ରେଞ୍ଜରେ। କମ୍ ରେଞ୍ଜରେ ଫେର୍ ବ୍ଲାଉଜ ପିସ୍ ୱାର୍କ ତ ଆପଣମାନେ 7000, 8000ରେ ଦେଖିଥିବେ। ଏଟା ହେଲା ଦେଖୁନ୍ ବେଲୁନ ଡିଜାଇନ, ଏଟା ଆପଣଙ୍କର ବଜେଟରେ ଆସବା। ସେତେବେଲେ ଗୁଟେ ଆଭେଲେବଲ୍ ଥିଲା। ଯେନ୍ ଭାଇରାଲ ହେଇଥିଲା ଭିଡିଓଟା। ହଁ, ଗୁଟେ ଆଭେଲେବଲ୍ ଥିଲା, ଆଜି ଦୁଇଟା ଅଛି। ଦୁଇଟା ଆଭେଲେବଲ୍ ଅଛି। ଦେଖୁନ୍, ବେଲୁନ ଡିଜାଇନ। ଯାହାର ବୁକିଂ କରବାର ବା ଟିକେ ଜଲଦି କରବେ। ଜଲଦି କରବେ। ଦେଖୁନ୍, ଏଟା ହେଲା ତାର ଆଁଚଲ। ଏଟା ତାର ବ୍ଲାଉଜ। ଏଟା ତାର ବ୍ଲାଉଜ ପିସ୍ ୱାର୍କ ଅଛେ। ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ ବେଲୁନ ଡିଜାଇନ ତାର। ପୁରା ଲମ୍ବା ଚଉଡ଼ା ଆସବା, 120 ନମ୍ବର ସୂତା, ଫାଇନ୍ ଅଛି। ଇତାର ଦାମ କାଣା ଆସବା? 4500 ମାତ୍ର। ଦେଖୁନ୍, ମାତ୍ର 4500 ଟଙ୍କାରେ ବ୍ଲାଉଜ ପିସ୍ ୱାର୍କ ଥିଲା ଶାଢ଼ୀ। ଦେଖୁନ୍, ଆପଣ କିଛି ନା ହେଲେ ବି 6000 ନା ଦେଲେ ବ୍ଲାଉଜ ପିସ୍ ୱାର୍କ ଶାଢ଼ୀ ନା ପାନ୍। ହେ ଦେଖୁନ୍, ସମ୍ବଲପୁରୀ ରୂପ ସମ୍ବଲପୁରୀ ଶାଢ଼ୀ ଦୁକାନରେ ଦେଖୁନ୍, ଆପଣମାନେ 4500ରେ ବ୍ଲାଉଜ ପିସ୍ ୱାର୍କ ଥିଲା ଶାଢ଼ୀ ଆପଣମାନେ ନେଇପାରବେ। ଦୁଇ ପିସ୍ ଷ୍ଟକ୍ ଆଭେଲେବଲ୍ ଅଛେ, ଜଲଦି ଜଲଦି ବୁକିଂ କରବେ। ଯେନ୍ମାନକୁ ନେବାର ଅଛେ, ଦେଖୁନ୍, ଟିକେ ଜଲଦି ବୁକିଂ କରବେ, ସାଙ୍ଗେ ସାଙ୍ଗେ ସରି ଯାସି ତାକର ଦୁକାନରୁ। ତାରପରେ ଦେଖୁନ୍, ଡବଲ ଧଡ଼ିରେ ଅଛେ। ଆର୍ ତାକର ଦୁକାନରୁ ବହୁତ ବଢ଼ିଆ ରେସ୍ପନ୍ସ ଆଉଛେ, ଆଉ ବହୁତ ବଢ଼ିଆ ଲୋକ୍ ଫିଡବ୍ୟାକ୍ ବି ଦଉଛନ୍, ସମସ୍ତେ ରେଟିଂ ବି ବହୁତ ବଢ଼ିଆ କରୁଛନ୍। ଆପଣମାନେ ବି ତାକର ଦୁକାନରୁ ନେଇପାରବେ। ଦେଖୁନ୍ ଆଁଚଲ, ଏଟା ହେଲା ତାର ବ୍ଲାଉଜ ପିସ୍‌ଟା, ଏଟା ତାର ବଡି ଦେଖୁନ୍। ଡବଲ ବର୍ଡର ବ୍ଲାଉଜ ପିସ୍, ମାତ୍ର 4000 ହୋଲସେଲ ରେଟ୍। ମାତ୍ର 4000। ଦେଖୁନ୍, double border with blouse piece ମାତ୍ର 4000 ଟଙ୍କାରେ। ଦେଖୁନ୍, ହୋଲସେଲ ରେଟ୍‌ରେ ବୋଲି ଆପଣଙ୍କୁ ଏତ୍କି ଶସ୍ତା ମିଲୁଛେ, ନାହେଲେ ଏଟା 4500, 5000ନୁ ଆପଣମାନେ କମ୍ ହିଁ ନା ପାନ୍। ଆପଣମାନେ ଦେଖୁଛନ୍ କେତେ ଶସ୍ତା ଶସ୍ତା ଦାମରେ ଦେଖୁନ୍ କେତେ ବଢ଼ିଆ ବଢ଼ିଆ ଶାଢ଼ୀମାନେ ମିଲି ଯାଉଛେ। ତାରପରେ ଦେଖୁନ୍, ଏଟା ହାଫ୍ ହାଫ୍‌ରେ ଅଛେ। ହାଫ୍ ହାଫ୍‌ରେ ଅଛେ, ବ୍ଲାଉଜ ପିସ୍ ଅଛେ, 120 ନମ୍ବର। ଆର୍ ଏଟା 120 ନମ୍ବର ସୂତା, ଏଟା ତାର ଆଁଚଲ ଦେଖୁନ୍, କେତେ ବଢ଼ିଆ କାମ ଯେ ତାର blouse piece. Blouse piece available. ଆର୍ ବଡି ଦେଖୁନ୍, ବହୁତ ହି ବଢ଼ିଆ କ୍ୱାଲିଟି ଲାଗୁଛେ। ଦେଖୁନ୍, ପୁରା ନୂଆ ହିଁ ଡିଜାଇନ ଲାଗୁଛେ, କଲରଟା ଦେଖୁନ୍, ଏକ ନମ୍ବର ଲାଗୁଛେ। ଆର୍ ଧଡ଼ି ବି ଦେଖୁନ୍, କେତେ ଫିନିସିଂରେ ଅଛେ। ତାର ଦାମ? 4500। 4500 ଟଙ୍କା। ଦେଖୁନ୍, ମାତ୍ର 4500 ଟଙ୍କାରେ 120 ନମ୍ବର ସୂତାର ନମ୍ବର 1 କ୍ୱାଲିଟି, ନମ୍ବର 1 କ୍ୱାଲିଟିର ଡିଜାଇନର ଆପଣମାନେ ଶାଢ଼ୀ ପାଇଯିବେ। ଆର୍ ଯାହା ଯାହା ଦେଖୁଛନ୍ ଦେଖୁନ୍, ଆପଣମାନେ ଦେଖି ବି ନାଇଥିବେ ପ୍ରାୟ ଆଗରୁ। ଆଉ ଯେନ୍ଟା ମାନେ ଡିମାଣ୍ଡ କରାହେଇଥିଲା ସବୁ ସେଇଟା ଦେଖା। ସେଇଟା ଖାଲି ରିପିଟେଡ୍ ଦେଖା ହଉଛେ, ନାଇଁ ତ ସବୁ ପ୍ରାୟ ସବୁ ନୂଆ ନୂଆ ଡିଜାଇନରେ ଆଇଛେ। ଏ ଦେଖୁନ୍, ମଷ୍ଟର୍ଡ ୟେଲୋରେ ଅଛେ, ତାରପରେ ଦେଖୁନ୍ ଲାଲ ଧଡ଼ି ଆଁଚଲ, ଆର୍ ଧଡ଼ି ବି ଦେଖୁନ୍, ବହୁତ ହି ଛୋଟ ପ୍ରିଣ୍ଟ ଅଛେ, ବହୁତ ହି ସୁନ୍ଦର ଲାଗୁଛେ। ଏଟା ଦେଖୁନ୍ ତାର ବଡିଟା। ୟେଲୋ କଫିରେ ଅଛେ। ମାତ୍ର 2800। ମାତ୍ର 2800 ଟଙ୍କା। ଦେଖୁନ୍, ୟେଲୋ କଫି କଲର ଦେଖୁନ୍, ଏଟା କିଛି ନା ହେଲେ ବି 3500, 4000 ବାଇ ଦିଶୁଛେ ଶାଢ଼ୀ, ଲେକିନ୍ 2800 ଟଙ୍କାରେ ବେଲେ ପୁରା ବହୁତ ଶସ୍ତା ଅଛେ। ଦେଖୁନ୍ ଶାଢ଼ୀଟା, ଆପଣମାନେ ମଗେଇ ପାରବେ। ଏଟା ଅଛେ ବର୍ଡରରେ। ମାତ୍ର 3200ରେ। ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍, 3200। ଏଟା ଦେଖୁନ୍, 4500, 4300 ବେଲେ ବି ଜଣେ ଆରାମସେ ନେଇଯିବା। ଲେକିନ୍ ଦେଖୁନ୍ ଆପଣମାନେ, ଏତ୍କି ଶସ୍ତାରେ ଏତ୍କି ବଢ଼ିଆ ଶାଢ଼ୀ ସମ୍ବଲପୁରୀ ରୂପ ଦୁକାନରେ ଦେଖୁନ୍, ପୁରା ହୋଲସେଲ୍ ପ୍ରାଇସ୍‌ରେ ଆପଣମାନେ ନେଇପାରବେ। ଆମେ ଟିକେ ଜଲଦି ଜଲଦି ଦେଖେଇ ଦଉଛୁ। ଯେନ୍ସି ଶାଢ଼ୀ ବି ଆପଣମାନେ ଯଦି ବୁକିଂ କରବାର୍ ଲାଗି ଚାହୁଁଛନ୍, ଇତାର ଫଟୋ ମାଗଲେ ବି ଆପଣଙ୍କୁ ଫଟୋ ଦେଇ ଦିଆହେବା। 2500। ଏ ଦେଖୁନ୍, 2500 ଟଙ୍କାରେ ଦେଖୁନ୍ ଶାଢ଼ୀ ଦେଖୁନ୍, ହ୍ୟାଣ୍ଡଲୁମ୍, ପିଓର ହ୍ୟାଣ୍ଡଲୁମ୍, ସମ୍ବଲପୁରୀ ହ୍ୟାଣ୍ଡଲୁମ୍ ଦେଖୁନ୍, ଆପଣମାନେ ସମ୍ବଲପୁରୀ ରୂପ ଦୁକାନ ନେଇପାରବେ। ଦେଖୁନ୍, ମାତ୍ର 2500 ଟଙ୍କା। ଦେଖୁନ୍, କଲରଫୁଲ୍ ଅଛେ ଶାଢ଼ୀଟା। ଆଞ୍ଚଲ ବି ଦେଖୁନ୍, ଆଞ୍ଚଲ ତ ଖାଲି 2500 ଟଙ୍କା ରହବା, ଯେନ୍ତା ଆଞ୍ଚଲଟେ ହେଇଛେ। ଏ ଦେଖୁନ୍, 2500 ଟଙ୍କାରେ ଶାଢ଼ୀ। ତାରପରେ ଦେଖମା, ଏଟା ଗୋଟେ ଆସିଗଲା ସଚିପଟ ଡିଜାଇନ। ସଚିପଟ ଡିଜାଇନ। ହେନ୍ତା ସଚିପଟ ଟାଇପ୍‌ର ଅଛେ, ଏଟା ଥାନ ଟାଇପ୍‌ର ଅଛେ ଦେଖୁନ୍। ଏଟା ଦେଖୁନ୍, ଏଟା ହେଲା ଆଞ୍ଚଲ। ଏଟା ହେଲା ତାର ବଡି ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ ଆଉ ବହୁତ ହି ବଢ଼ିଆ ଲାଗୁଛେ। ଦେଖୁନ୍, ଆପଣମାନେ ନେଇପାରବେ। ଏଟା ଦାମ? 3200। ମାତ୍ର 3200 ଟଙ୍କା। ଦେଖୁନ୍, ଆଉ ମୁଇଁ ଯେନ୍ଟା କହୁଥିଲି, ଦେଖୁନ୍, ସମ୍ବଲପୁର ରେଲୱେ ଷ୍ଟେସନ ପାଖେ ଯେହେତୁ ଦୁକାନ ଅଛେ, ଦେଖୁନ୍, ଟ୍ରେନ୍ ବି ଯାଉଛେ। ଦେଖୁନ୍, ପୁରା ପାଖେ ପାଖେ ଅଛେ। ଦେଖୁନ୍, ଟ୍ରେନ୍ ଯାଉଛେ, କେନ୍ ଟ୍ରେନ୍‌ର ଏଟା ଦେଖୁନ୍। ଆପଣମାନେ ଏଟା ଟ୍ରେନ୍ ବି ଯଦି ଯାଉଛନ୍, ଆପଣମାନେ ଝାରସୁଗୁଡ଼ା ସାଇଡ୍ ନୁ କି ଆପଣ ପୁରୀ ସାଇଡ୍ ନୁ ଆଉଛନ୍ ବେଲେ ଲେଫ୍ଟ ସାଇଡ୍ ନୁ ପଡ଼ବା। ଦେଖୁନ୍, ଆପଣମାନେ ତାଙ୍କର ଦୁକାନଟା ବି ଦିଶୁଥିବା, କେତେ ବଢ଼ିଆ ଲୋକେସନ୍ ଅଛେ। ଆର୍ ଟ୍ରେନ୍ ବି ଦେଖୁନ୍ ଦିଶୁଛେ, ଆପଣମାନେ ଆସିପାରବେ ତାଙ୍କର ଦୁକାନ। ତାରପରେ ଦେଖମା। ପିଙ୍କ କଲରରେ। ପିଙ୍କ କଲର୍ ଅଛେ, ଡବଲ ଧଡ଼ି ଟାଇପ୍‌ର ଅଛେ। ଦେଖୁନ୍, ଧଡ଼ି କମ୍ ଅଛେ, କେତେ ବଢ଼ିଆ ଲାଗୁଛେ ଦେଖୁନ୍ କଲେକ୍ସନଟା। ତାର ରେଟ୍ ବି 3200। ଏ ଦେଖୁନ୍, ଏଟା ହେଲା ଆଞ୍ଚଲ, ଏଟା ହେଲା ତାର ବଡି। ଦେଖୁନ୍, ମାତ୍ର 3200 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଶାଢ଼ୀ। ଦେଖୁନ୍ ସାର୍, ପୁରା ପସନ୍ଦ ଲାଗିଯିବା ହେନ୍ତା ହେନ୍ତା ଶାଢ଼ୀ। ରାମା ଗ୍ରୀନ୍ କଲରରେ ଅଛେ। ରାମା ଗ୍ରୀନ୍ କଲର ବି ଆଭେଲେବଲ୍ ଅଛେ। ଯାହାକେ ଯେନ୍ କଲର ପସନ୍ଦ ଲାଗବା, ଆପଣମାନେ ବୁକିଂ କରିପାରବେ। ଏଟା ବି 3200 ନାଇଁ? 3200। ଯାହାକୁ ଯେନ୍ଟା ପସନ୍ଦ ଲାଗବା, ଦେଖୁନ୍, 3200 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ପାଟ ଧଡ଼ିର ଶାଢ଼ୀ ନେଇପାରବେ, ପୁରା ଫାଇନ୍ କ୍ୱାଲିଟି। ଦେଖୁନ୍, 3200 ଟଙ୍କା। ତାରପରେ ଦେଖମା, ଏଟା ବି ଦେଖୁନ୍। Double border. Double border ମାଛ ଧଡ଼ି, ରାମା ଗ୍ରୀନ୍ କଲରରେ ଅଛେ, ମୟୂର ଡିଜାଇନରେ ଅଛେ। ଦେଖୁନ୍, କେତେ ସୁନ୍ଦର ଲାଗୁଛେ ଦେଖୁନ୍, ମୟୂର ଡିଜାଇନର ଶାଢ଼ୀ, ଡବଲ ବର୍ଡରର। ଏଟା ରେଟ୍‌ଟା ମତେ ପଚରାବେ। ଏଟା ଦେଖୁନ୍, ଯାହାକୁ ଦରକାର ଇ ଶାଢ଼ୀଟା, ରେଟ୍‌ଟା ଫୋନ୍ କରିକି ପଚରାବେ କି ହ୍ୱାଟ୍ସଆପରେ ଫଟୋ ପଠାବେ, ପ୍ରାଇସ୍ ପୁରା ଦେଇ ଦିଆହେବା। ଆର୍ ଯେନ୍ ପ୍ରାଇସ୍ ଲାଗବା, ପୁରା ହୋଲସେଲ୍ ପ୍ରାଇସ୍ ଲାଗବା, ଆପଣମାନେ ନେଇପାରବେ ହୋଲସେଲ୍ ପ୍ରାଇସ୍‌ରେ ବେଷ୍ଟ ବେଷ୍ଟ କ୍ୱାଲିଟି ସମ୍ବଲପୁରୀ ଶାଢ଼ୀ। ତାରପରେ ଦେଖମା। Double border. Double border ଦେଖୁନ୍, ମାଛ ଧଡ଼ି ଡବଲ ବର୍ଡର। ଇ ଡବଲ ବର୍ଡରର ଚାହିଦା ବେଶୀ। ଆଉ ତାକର୍ ଯେନ୍ ଡବଲ ବର୍ଡର ମିଲୁଛେ, ଦେଖୁନ୍, କ୍ୱାଲିଟି ଟିକେ ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ, ଏଟା ତାର ବଡିଟା ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନଟା। ଏଟା ରେଟ୍‌ଟା 6000। ମାତ୍ର 6000 ଟଙ୍କାରେ ଦେଖୁନ୍, ହାଇ କ୍ୱାଲିଟି ଡବଲ ବର୍ଡର ମାତ୍ର 6000 ଟଙ୍କାରେ ନେଇପାରବେ। ତାରପରେ ଦେଖୁନ୍, ଏଟା ବି ଗୁଟେ ବହୁତ ହି ବଢ଼ିଆ ଡବଲ ବର୍ଡର। ନର୍ତ୍ତକୀ ଡିଜାଇନରେ ଅଛେ। ତାର ଅରେଞ୍ଜ କଲରରେ ବି ଆଭେଲେବଲ୍ ଅଛେ। ଏଟା ତ ଦେଖୁନ୍ ଆମେ ପର୍ପଲ କଲରରେ, ତାର ଅରେଞ୍ଜ କଲର ବି 6000। ଏଟା ଦେଖୁନ୍, ମାତ୍ର 6000 ଟଙ୍କା। ଦେଖୁନ୍, ଆଞ୍ଚଲ ମାନେ ସବୁ ୟୁନିକ୍ ୟୁନିକ୍ ଷ୍ଟାଇଲର ଆଞ୍ଚଲ ଅଛେ। ଆଉ କେତେ ବଢ଼ିଆ ଦେଖୁନ୍, ନର୍ତ୍ତକୀ ମାନେ ନାଚୁଛନ୍, ବ୍ଲୁ ଧଡ଼ି ଆଞ୍ଚଲରେ ଅଛେ, ଆଉ ପ୍ଲସ୍ ପର୍ପଲ କଲର ଅଛେ, ମାତ୍ର 6000 ଟଙ୍କାରେ। ତାରପରେ ଦେଖମା, ଏଟା ବି ଦେଖୁନ୍, ଡବଲ ବର୍ଡର ଗୁଟେ ଶାଢ଼ୀଟେ। ଏଟା ଦେଖୁନ୍, ସୁପାରୀ ବର୍ଡର ବାଲା, ସେଟା ମାଛ ଧଡ଼ି ଦେଖଲା, ଏଟା ସୁପାରୀ ଧଡ଼ିରେ। Colour combination. ଏଟା ଦେଖୁନ୍, ଆଞ୍ଚଲ। ଅଛି, ତାର ଆଞ୍ଚଲ ବି ବହୁତ ସୁନ୍ଦର ଅଛି। ବହୁତ ହି ସୁନ୍ଦର ଲାଗୁଛେ। ଆଉ କାମ ବହୁତ ବଢ଼ିଆ ବାରିକିର କାମ ହେଇଛେ। ଆଉ ଦେଖୁନ୍, ଫୁଲ ଗମଲାର ଡିଜାଇନଟେ ଅଛେ, ଆଉ ଦେଖୁନ୍, ଡବଲ ବର୍ଡର ଅଛେ, କେତେ ସୁନ୍ଦର ଦିଶୁଛେ କଲେକ୍ସନଟା। ତାର ରେଟ୍‌ଟା ହୋଲସେଲ ରେଟ୍ ଲାଗବା 5000। 5000 ଟଙ୍କା। ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 5000 ଟଙ୍କାରେ ଦେଖୁନ୍, ହୋଲସେଲ ରେଟ୍ ବୋଲି ଏତ୍କି ଶସ୍ତାରେ ମିଲୁଛେ। ଇତାନୁ ଶସ୍ତା ଆପଣମାନେ କାହିଁ ଖୋଜବେ ବେଲେ ବି ତାକର ଦୁକାନ ଯେନ୍ତା ମିଲୁଛେ, ଆପଣମାନେ କାହିଁ ଖୋଜଲେ ବି ନାଇଁ ପାନ୍। 5000 ଟଙ୍କାରେ ଦେଖିଲେ କେତେ ବଢ଼ିଆ ଶାଢ଼ୀ। ତାରପରେ ଦେଖମା। Orange colour. Orange କଲରର ବି ଦେଖୁନ୍, ଡବଲ ବର୍ଡର, ସୁପାରୀ ଧଡ଼ି ବାଲା। ସେମ୍ ରେଞ୍ଜରେ। ଏଟା ଦେଖୁନ୍ ଆଞ୍ଚଲ, ଏଟା ହେଲା ତାର ବ୍ଲାଉଜ ପିସ୍, ସେମ୍ ରେଞ୍ଜରେ ଆସବା ଏଟା ବି। 5000 ଆସବା। ମାତ୍ର 5000 ଟଙ୍କାରେ ଦେଖୁନ୍, କ୍ୱାଲିଟି ବାଲା ଶାଢ଼ୀ, ନମ୍ବର 1 କ୍ୱାଲିଟିର ଶାଢ଼ୀ ଦେଖୁନ୍, 5000 ଟଙ୍କାରେ ଆପଣମାନେ ନେଇପାରବେ। ତାରପରେ ଦେଖମା। ଅଶ୍ବିନୀରେ ଦେଖମା ନୂଆ କଲରରେ। ଅଶ୍ବିନୀର ଦେଖୁନ୍ ରାମା ଗ୍ରୀନ୍ କଲର। ମୁଇଁ ବି ଦେଖୁଛେଁ, ଫାର୍ଷ୍ଟ ଟାଇମ୍ ଦେଖୁଛେଁ ଦେଖୁନ୍ ଅଶ୍ବିନୀର ରାମା ଗ୍ରୀନ କଲରରେ ଅଛେ। କେତେ ସୁନ୍ଦର ଦିଶୁଛେ ଦେଖୁନ୍ ଅଶ୍ବିନୀ। ଫାଇନ୍ କ୍ୱାଲିଟିର। ଫାଇନ୍ କ୍ୱାଲିଟି ଦେଖୁନ୍, ପିନ୍ଧିଥିବେ ହେଲେ ପଚରଉଥିବେ କେନୁ ଆନିଛୁ ବୋଲି ଶାଢ଼ୀ। ଦେଖୁନ୍ ଅଶ୍ବିନୀ ଶାଢ଼ୀ, ରାମା ଗ୍ରୀନ କଲରରେ ବି ଆସିଗଲାନ। ଏଟା ଦେଖୁନ୍ ଆଁଚଲ। ସବୁ ନୂଆ କଲେକ୍ସନ ସବୁବେଲେ ମିଲବା। ସବୁବେଲେ ଅପଡେଟେଡ୍ କଲେକ୍ସନ। ଅଶ୍ବିନୀରେ ହ୍ୱାଇଟ ଦେଖିଥିବେ, ବ୍ଲାକ୍ ଦେଖିଥିବେ, ଏଟା ରାମା ଗ୍ରୀନରେ। ଏଟା ରାମା ଗ୍ରୀନରେ ଦେଖୁନ୍। କେତେ ସୁନ୍ଦର ଦିଶୁଛେ। ଏଟା ରେଟଟା 6500। ମାତ୍ର 6500ରେ ଦେଖୁନ୍, କେତେ ବଢ଼ିଆ କଲେକ୍ସନଟେ ଆପଣମାନେ ନେଇପାରବେ। ସବକନୁ ଅଲଗା ହିଁ ଲାଗ୍ବା, ଆଉ ସବକନୁ ୟୁନିକ୍ ହିଁ ଲାଗ୍ବା। ତାରପରେ ଦେଖମା। ନବକୋଟି ପ୍ୟାଟର୍ନରେ। Double border. Double border ଦେଖୁନ୍, ନବକୋଟି ପ୍ୟାଟର୍ନରେ ବି ଡବଲ ବର୍ଡର ଆସିଗଲାନ ଦେଖୁନ୍। ଆଉ ବହୁତ ଲୋକ ପଚରଉଥିଲେ ଦେଖୁନ୍ ନବକୋଟି, ନବକୋଟି ବୋଲି। ଦେଖୁନ୍, ତାକର୍ ଲାଗି ଦେଖୁନ୍ ଏକ୍ସକ୍ଲୁସିଭ କଲେକ୍ସନ, ଡବଲ ବର୍ଡର ଉପରେ ନବକୋଟି। ଏ ଦେଖୁନ୍ ଆଁଚଲ, ଏଟା ହେଲା ତାର ବ୍ଲାଉଜ ପିସ୍, ଏଟା ହେଲା ତାର ବଡିଟା ଦେଖୁନ୍, ଜବରଦସ୍ତ ଲାଗୁଛେ ଦେଖୁନ୍ ନବକୋଟି। କାମ ଦେଖୁନ୍, ଫିନିସିଂ ଦେଖୁନ୍, ପୁରା ବହୁତ ହି ସୁନ୍ଦର ଲାଗୁଛେ। 8000 ନାଇଁ ହେଲେ ନାଇଁ ମିଲେ। ଏଟା 8-9 ହଜାର ନାଇଁ ଦେବେ ବେଲେ ଇ କ୍ୱାଲିଟି ଶାଢ଼ୀ ନା ପାନ୍, ହେଲେ ଆପଣଙ୍କର ଦୁକାନେ କେତେ ଆସବା? ହୋଲସେଲ ରେଟ୍ ବୋଲିକି 7200 ମାତ୍ର। ଦେଖୁନ୍, ହୋଲସେଲ ରେଟ୍, ପୁରା ହୋଲସେଲ ପ୍ରାଇସ୍, ଗୁଦାମ ଘରର ପ୍ରାଇସ୍ ବୋଲି ଦେଖୁନ୍, 7200 ଟଙ୍କାରେ ଆପଣମାନେ ନେଇ ପାରବେ। ତାର କାମ ବି ଫିନିସିଂ ଅଛେ। 120 ନମ୍ବର ସୂତା, ଫାଇନ୍ କ୍ୱାଲିଟି। ଫାଇନ୍ କ୍ୱାଲିଟି ଦେଖୁନ୍, ମାତ୍ର 7200 ଟଙ୍କାରେ ଦେଖୁନ୍ ନବକୋଟି ଶାଢ଼ୀ, ଡବଲ ବର୍ଡରରେ ଫେର୍। ତାରପରେ ଦେଖମା, ଚଉଡ଼ା ଧଡ଼ିରେ ଅଛେ। ଏଟା ଗୁଟେ ଦେଖୁନ୍, ଆମକସି ଡିଜାଇନର ଅଛେ। ଏଟା ବି ୟୁନିକ୍ ଷ୍ଟାଇଲର ଅଛେ। ନୂଆ ଡିଜାଇନର ଗୁଟେ ଅଛି। ଏ ଦେଖୁନ୍ ଆଁଚଲ, ଆଁଚଲ ବି ବହୁତ ବଢ଼ିଆ ଅଛେ। ୱାନ୍ ପିସ୍ ଆଭେଲେବଲ୍ ଅଛେ ଏଟା। ଏଟା ସିଙ୍ଗଲ ପିସ୍ ଶାଢ଼ୀ ଆଏ, ଆଣ୍ଟିକ୍ ପିସ୍। ଦେଖୁନ୍ କେତେ ବଢ଼ିଆ କାମ ହେଇଛେ ଡିଟେଲିଂରେ। ଆପଣ ପାଖୁ ଦେଖିଲେ ହିଁ ଜାନିପାରବେ। ତାର ଦାମ କାଣା ଆସବା? 6100 ମାତ୍ର। ମାତ୍ର? ମାତ୍ର 6100। ଏଟା ଦେଖୁନ୍, 7000, 8000 ଟଙ୍କା ଶାଢ଼ୀ ବାକି ଦେଇଛେ। ଦେଖୁନ୍, ହୋଲସେଲ ଗୁଦାମ ବୋଲି ଦେଖୁନ୍, ମାତ୍ର ଆପଣଙ୍କୁ 6100 ଟଙ୍କାରେ ମିଲି ଯାଉଛେ। ଆପଣମାନେ ଏଟା ଅନଲାଇନ୍ ବି ମଗେଇ ପାରବେ, ଯେନ୍ସି ଶାଢ଼ୀ ପସନ୍ଦ ଲାଗୁଛେ, କି ତାଙ୍କର ଦୁକାନକେ ଆସିକରି ବି ନେଇ ପାରବେ। ତାରପରେ ଦେଖମା। Unique design. Unique design ଦେଖୁନ୍, ଇ ଧଡ଼ିର ଇହାନି ବହୁତ ଡିମାଣ୍ଡ। ସିଙ୍ଗଲ ଧଡ଼ି ଦେଖୁନ୍, ଚଉଡ଼ା ଧଡ଼ିରେ ଅଛେ, ମାଛ ଧଡ଼ିରେ ଅଛେ। ଦେଖୁନ୍, ଏଇ ଟାଇପର ଡିଜାଇନ କାହିଁ ନା ଦେଖିଥିବେ। କାହିଁ ଦେଖବାର ନାଇଁ ତେଲ୍ ବି ଆମେ। ରାମା ଗ୍ରୀନ କଲର ଅଛେ ଦେଖୁନ୍। ଆର୍ ଦେଖୁନ୍, କେଡ଼େ ଡିଜାଇନ ଅଛେ। ଏଟା ଦେଖୁନ୍, ପହଲା ଆଁଚଲ ଦେଖି ଦେଖୁନ୍, ଆମକସି ଡିଜାଇନରେ ଅଛେ। ଆର୍ ତାର ବ୍ଲାଉଜରେ ୱାର୍କ ଅଛି। ବ୍ଲାଉଜ ପିସ୍‌ରେ ଫେର୍ ୱାର୍କ ଅଛେ ଦେଖୁନ୍। ଏତ୍କି କାମରେ ବ୍ଲାଉଜ ୱାର୍କ ବାଲା 8000 ନା ହେଲେ ନାଇଁ ମିଲେ। ନାଇଁ ମିଲେ ଦେଖୁନ୍, ଲେକିନ୍ ଆପଣ ନାଇଁ ମିଲେ। ହୋଲସେଲ ଦାମ କୁହାବାର ଦେଖୁନ୍, ଆପଣ ଖାଲି ପହଲା ତାର ଡିଜାଇନଟା ଦେଖୁନ୍, ଆର୍ ବଡିର ଡିଜାଇନ ଟିକେ ଦେଖୁନ୍। ଇ ଚକ୍ରରେ ଯେନ୍ ମୟୂରଟା ଅଛେ ଦେଖୁନ୍, କେତେ ପୁରା ଆପଣମାନେ ବଡ଼ ବଡ଼ ମେଗା ସୋରୁମକେ ଯିବେ ବେଲେ ବି ଇ କଲେକ୍ସନ ମାନେ ଆପଣ ନା ପାନ୍। ହେଲେ ସମ୍ବଲପୁରୀ ରୂପ ଦୁକାନରେ ଦେଖୁନ୍, ଆପଣମାନେ ପାଇବେ ହୋଲସେଲ ଗୁଦାମ ବୋଲି। ତାର ଦାମ କାଣା ଆସବା? ମାତ୍ର 6800। ଦେଖୁନ୍, 8-9 ହଜାର ନାଇଁ ଦେଲେ ଇ ଡିଜାଇନ ନାଇଁ ପାନ୍ ଦେଖୁନ୍, ଲେକିନ୍ 6800 ଟଙ୍କାରେ ଯଦି ମିଲୁଛେ ବେଲେ, ଇତାନୁ ଶସ୍ତା ଆଉ କାହିଁ ନାଇଁ। ଆପଣମାନେ ଜଲଦି ଜଲଦି ଆସୁନ୍ ଆର୍ ନେଇକରି ଯାଉନ୍। ଯାହାକୁ ପସନ୍ଦ ଲାଗୁଛେ ଟିକେ ଜଲଦି ଜଲଦି ବୁକିଂ କରବେ। ଦେଖୁନ୍, ନମ୍ବର ୱାନ୍ କ୍ୱାଲିଟିର ଶାଢ଼ୀ ଦେଖୁନ୍ ସାର୍, ହିଁ ପସନ୍ଦ ଲାଗିବା ଏନ୍ତା କ୍ୱାଲିଟି ଶାଢ଼ୀ। ଏଟା ଆଉ ଥରେ ଆସି ଯାଇଛେ ବ୍ଲାଉଜ ୱାର୍କରେ। ଏଟା ବି ଦେଖୁନ୍, ସେ ଲିଫ୍ ଡିଜାଇନ, ପତର ଡିଜାଇନ ଅଛେ ଦେଖୁନ୍, ଆଉ ଥରେ ବି ଆସି ଯାଇଛେ। ଏଟା ବି ବହୁତ ଡିମାଣ୍ଡିଂ ଶାଢ଼ୀ, ବହୁତ ହି ଭାଇରାଲ ହେଲା ଶାଢ଼ୀ ଦେଖୁନ୍। ଏଟା ଦେଖୁନ୍, ଏଟା ହେଲା ଆଁଚଲ। ଏଟାର ବ୍ଲାଉଜ ୱାର୍କ। ଏଟା ଫେର୍ ବ୍ଲାଉଜ ପିସ୍ ୱାର୍କ ଆସବା ଦେଖୁନ୍। ବ୍ଲାଉଜରେ ୱାର୍କ ଆସବା। ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଥାଇକରି ଆପଣମାନେ ପାଇଯିବେ କଲେକ୍ସନଟା। ଏଟା ତାର ବଡିଟା ଦେଖୁନ୍, ଜବରଦସ୍ତ ଲାଗୁଛେ ଦେଖୁନ୍, ପୁରା ପତର ଡିଜାଇନ। ପିନ୍ଧିଥିବେ ବେଲେ ପଚରୁଥିବେ କେନୁ ଆନଲେ ବି। ଦେଖୁନ୍, ଆପଣମାନେ ସମ୍ବଲପୁରୀ ରୂପ ଦୁକାନରେ ଦେଖୁନ୍, ହୋଲସେଲ ଗୁଦାମରେ ଆପଣମାନେ ଇ କଲେକ୍ସନ ମାନେ ନେଇଯିବେ। ଏଟା ରେଟଟା ପଡ଼ବା 7500 ମାତ୍ର। ମାତ୍ର ଦେଖୁନ୍, 7500ରେ ଦେଖୁନ୍, ଏତ୍କେ ବଢ଼ିଆ ଶାଢ଼ୀଟା ଆପଣମାନେ ଯେନ୍ଟା କି ବାହାରେ ଆପଣ 9000 ନା ଦେଲେ ନା ମିଲି ପାରେ। 9000, 10,000 ନା ଦେଲେ ଇ କ୍ୱାଲିଟି ନା ପାନ୍। ହେଲେ ଦେଖୁନ୍, ଆପଣମାନେ ଏତ୍କି ଶସ୍ତାରେ ଏତ୍କି ବଢ଼ିଆ ଶାଢ଼ୀ ମିଲୁଛେ ବେଲେ, ଆଉ କାହିଁ ଯିବାର ହିଁ ନା ପଡ଼େ। ହୋଲସେଲ ଗୁଦାମ ପୁରା ସମ୍ବଲପୁର ରେଲୱେ ଷ୍ଟେସନ ପାଖେ ହିଁ ଅଛେ ଦେଖୁନ୍। ତାରପରେ ଆସିଗଲା ବୈତ ଡିଜାଇନ ଦେଖୁନ୍, ଏଟା ହେଲା ମଡେଲ ପିନ୍ଧା ଶାଢ଼ୀ ଦେଖୁନ୍, ଆଁଚଲ ଦେଖୁନ୍, ସେ ପୁରା ବୈତ, କେଡ଼େ ବୈତ ଦେଖୁନ୍, ଏଟା ସେ ଆମର ତପୋଇ ବି କହେସନ୍ ଦେଖୁନ୍। ଏଟା ହେଲା ଆଁଚଲ, ପୁରା ଏନ୍ତା ଶାଢ଼ୀ ତ ମୁଇଁ ନୁହେଁ ଦେଖେନ୍ ଦେଲେ କାହିଁ ଦେଖୁନ୍। ସୋରୁମ୍ ନୁ ଖାଲି ଏନ୍ତା ଶାଢ଼ୀ ମାନେ ଦେଖବାର୍ ଲାଗି ମିଲସି ଦେଖୁନ୍, ଯେହେତୁ ସୋରୁମ୍ ହେ ବୋଲି କଲେକ୍ସନ ମାନେ ଆପଣମାନେ ଦେଖବାର୍ ଲାଗି ପାଉଛନ୍। ଦେଖୁନ୍, ତଲେ ବି ବୈତ ଡିଜାଇନ, ପୁରା ହାଇ କ୍ୱାଲିଟିର ଶାଢ଼ୀ, ୟୁନିକ୍ ପ୍ୟାଟର୍ନର ଶାଢ଼ୀ, ତାର ଦାମ 7800। ଦେଖୁନ୍, 7800 ଟଙ୍କାରେ ଦେଖୁନ୍, ଏତେ ବଢ଼ିଆ ଶାଢ଼ୀଟେ ଆପଣମାନେ ତାକର୍ ଦୁକାନରୁ ନେଇ ପାରବେ। ଯେନ୍ ମାନଙ୍କୁ ବି ଦରକାର, ସ୍କ୍ରିନସଟ୍ ପଠଉନ୍, ଆଉ ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନସଟ୍ ପଠେଇକି ଟିକେ ଜଲ୍ଦି ବୁକିଂ କରବେ। ତାକର୍ ଦୁକାନରୁ ଭିଡ଼ିଓ ଛାଡ଼ଲା ମାତ୍ରକେ 10-20 ମିନିଟ୍ ପ୍ରାୟ ଭଲ୍ ଭଲ୍ ଡିଜାଇନ ମାନେ ବୁକିଂ ହେଇଯାଉଛେ। ସେଥିର୍ଲାଗି ବୋଲି ଦେଖୁନ୍, ଯାହାର ଆଗ ତାହାର ପାଗ, ହେତ୍କି ବଢ଼ିଆ ବଢ଼ିଆ ଡିଜାଇନ ମାନେ ଯେନ୍ ମାନେ ପହଲା ବୁକିଂ କରବେ ସେମାନେ ହିଁ ପାଇବେ। ଦେଖୁନ୍, ତାରପରେ ଦେଖୁନ୍, ଏଟା ହେଲା ଆଁଚଲ। ଆଉ ବଡି ଦେଖୁନ୍, 45 କୁଠିର କେତେ ବଢ଼ିଆ ଶାଢ଼ୀ ଦେଖୁନ୍। ପିଙ୍କ କଲରରେ ଆସି ଯାଇଛେ। ପିଙ୍କ କଲରରେ ଆଭେଲେବଲ୍ ଦେଖୁନ୍, ପିଙ୍କ କଲରରେ ସହଜେ ଦେଖବାର୍ ଲାଗି ନାଇଁ ମିଲେ। ଆଉ ତାର ବ୍ଲୁ କଲରରେ ବି ଅଛି। ବ୍ଲୁ କଲରରେ ବି ଆଭେଲେବଲ୍ ଅଛି ଦେଖୁନ୍ ଏଟା। ଯାହାକୁ ବ୍ଲାଉଜ ପିସ୍ ଆସବା। 7500। 7500 ଦେଖୁନ୍, 45 କୁଠି ବ୍ଲାଉଜ ପିସ୍ ବି ଆସିଯିବା ମାତ୍ର 7500 ଟଙ୍କାରେ। ଆଉ ତାର ବ୍ଲୁ କଲର ବି ଆଭେଲେବଲ୍ ଅଛି, ଯାହାକୁ ଯେନ୍ କଲର ଦରକାର ଆପଣ ବୁକିଂ କରିପାରବେ। ତାରପରେ ଦେଖମା। 2900ରେ। ଦେଖୁନ୍, 2900 ରେଞ୍ଜରେ ଏଇଟା ଗୁଟେ। ଏଇଟା ବି ବହୁତ ହି ଡିମାଣ୍ଡିଂ, ଇ ରେଞ୍ଜର ବି ବହୁତ ହି ପସନ୍ଦ କରସନ୍। ରାମା ଗ୍ରୀନ୍ କଲର୍ ଅଛେ ଦେଖୁନ୍ ଏଇଟା, ଆଉ ବ୍ଲୁ ଧଡ଼ି ଆଞ୍ଚଲରେ ଅଛେ, ମାତ୍ର 2900 ଟଙ୍କା। ଦେଖୁନ୍ କେତେ ବଢ଼ିଆ ଶାଢ଼ୀ, ଆଞ୍ଚଲ ଦେଖୁନ୍, ଯେ ଦେଖିଲେ ତ 3500, 4000 ଟଙ୍କା ଶାଢ଼ୀ ବଲବେ ଦେଖୁନ୍, ଲେକିନ୍ ମାତ୍ର 2900 ଟଙ୍କା। ଦେଖୁନ୍ କେତେ ସୁନ୍ଦର ଲାଗୁଛେ ଶାଢ଼ୀ କଲେକ୍ସନଟା। ତାପରେ କୁର୍ତ୍ତି, ସୁଟ୍ ପିସ୍, ଡ୍ରେସ୍ ପିସ୍, ପାଟ, ମିକ୍ସ ପାଟ, ଅରିଜିନାଲ ପାଟ ସବୁ ଆଭେଲେବଲ ଅଛି। ସବୁ ଆଭେଲେବଲ ଅଛି। ଯେ ଆମର ଗୁଦାମକେ ଆସବେ, ଦେଖବେ, ତାର କ୍ୱାଲିଟି ଦେଖବେ, ଆର୍ ନେଇ ପାରବେ। ନେଇକରି ଯାଇବେ। ଆର୍ ରେଟଟା ପୁରା ଗୁଦାମ ଘର ହୋଲସେଲ ରେଟ୍ ଲାଗବା। ହୋଲସେଲ ରେଟ୍ ଲାଗବା। ତାକରନୁ ଶସ୍ତା ଆଉ କାହିଁ ଆପଣମାନେ ଦେଖବାର୍ ଲାଗି ନା ପାନ୍। ଦେଖୁନ୍ କୁର୍ତ୍ତି, ଯେ ପାଟ ଶାଢ଼ୀ, ମିକ୍ସ ପାଟ, ପିଓର ପାଟ, ସବୁ। କଟନ ପାଟ, କଟନ ଟିସୁ ସବୁ ଆଭେଲେବଲ ଅଛି। ପେଚ୍ ୱାର୍କ, ତେଣୁ ଯାହା ଯାହା ଦରକାର ଆପଣ ସମ୍ବଲପୁରୀ ଶାଢ଼ୀର A two Z ଗୁଟେ ଦୁକାନ ହିଁ ପାଇଯିବେ, ଆପଣଙ୍କୁ କାହିଁ ଯିବାର ନା ପଡ଼େ। ଆର୍ ତାଙ୍କନୁ ପୁରା ସବସେ ଶସ୍ତା ରେଟ୍ ଆର୍ ବହୁତ ହି ବଢ଼ିଆ ବଢ଼ିଆ ସିଲେକ୍ଟିଭ ଶାଢ଼ୀମାନେ ଦେଖବାର୍ ଲାଗି ମିଲସି। ଆର୍ ଯେନ୍ ଶାଢ଼ୀ ବି ଦେଖବେ ସେଟା ସାଙ୍ଗେ ସାଙ୍ଗେ ପସନ୍ଦ ଲାଗିଯିବା। ଆର୍ କେତେଟା ଏନ୍ତା ଶାଢ଼ୀ ବି ଅଛେ ଯେନ୍ଟା କି ଦେଖେଇ ନାଇଁ ହୁଏ, କାଏଁ ବୁନକରମାନେ ମନା କରସନ୍। ସେଟା ଭିଡିଓରେ ଶୋ କରି ନାଇଁ ହୁଏ। ନାଇଁ ହୁଏ। ସେଟା ଆପଣ ଆସଲେ ଇନି ଦେଖି ପାରବେ। ଫାର୍ଷ୍ଟ ଟାଇମ୍ ବି ମୁଇଁ ଏଟା କହିଥିଲି, ଆଜି ବି କହୁଛେଁ, ସେ ଭଲ୍ ଭଲ୍ ଡିଜାଇନ ମାନେ ଆଉ ବି ଅଛେ, ୟୁନିକ୍ ଡିଜାଇନ ମାନେ, ୟୁନିକ୍ ପିସ୍ ମାନେ, ଯେନ୍ଟା କି ଆସଲେ ଦେଖି ପାରବେ। ଦୁକାନକେ ଆସଲେ ହିଁ ସେଟା ଦେଖି ପାରବେ। 10,000, 12,000, 16,000 ଯେ ନେବାର ଚାହୁଁଛନ୍, ସେମାନେ ଆସିକରି ଦେଖି ପାରବେ। ସେଟା ଦେଖି ପାରବେ। ତ ଦେଖୁନ୍, ତ ଏଟା ହେଲା ଆଜିର କଲେକ୍ସନ। ତ ଆପଣଙ୍କୁ ଆଜିର ଭିଡିଓଟା କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ୍ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲକେ ପହଲା ଥର ସବସ୍କ୍ରାଇବ କରୁନ୍। ଆର୍ ଭିଡିଓ ଯଦି ଆପଣ ଫେସବୁକରେ ଦେଖୁଛନ୍, ପେଜକେ ଫଲୋ କରୁନ୍। ଆର୍ ଭିଡିଓର ତ ଆରମ୍ଭରେ ହିଁ ଆମେ ପ୍ରୋସେସ ବତେଇ ଦେଇଛୁ, ଯେନ୍ସି ଶାଢ଼ୀ ବି ପସନ୍ଦ ଲାଗବା ଆପଣମାନେ ଅନଲାଇନ୍ ବି ମଗେଇ ପାରବେ। ଆର୍ ତାଙ୍କର ଦୁକାନର ଆଡ୍ରେସ ହେଲା ସମ୍ବଲପୁର ଖେତରାଜପୁର ରେଲୱେ ଷ୍ଟେସନ ପାଖେ ପାଖେ ହିଁ ଦୁକାନ ଅଛେ। ଆର୍ ଯଦି ବି କେନ୍ସି ପ୍ରକାର ଡାଉଟ୍ ରହେଲା, ଆପଣ ଯଦି ଜାନି ନା ପାରଲେ, ରାସ୍ତାଘାଟ ଜାନି ନା ପାରଲେ କି କେନ୍ତେ ମଗାମି ଅନଲାଇନ୍, ଯଦି ଡାଉଟ୍ ଲାଗଲା ବେଲେ ଆପଣ ତାଙ୍କର ଯେନ୍ ନମ୍ବର ଦିଆହେଇଛେ, ସେ ନମ୍ବରକେ କଲ୍ କରୁନ୍। ତ ଏଇ ଭିଡିଓ ଏଣ୍ଡ କର୍ମା, ଫେର୍ ମିଲମା ନେକ୍ସଟ ଭିଡିଓରେ। ଜୟ ମା ସମଲେଇ।